ଜୁହାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆରୋହୀ ହ୍ୟାଣ୍ଡଲୁମ୍କୁ ଆପଣମାନଙ୍କୁ ବହୁତ ବହୁତ ସ୍ୱାଗତ। ଆଜି ଦେଖମା କିଛି କିଛି ନୂଆ ନୂଆ କଲେକ୍ସନ୍। ଏଟା ତ ପାଖାପାଖି ନୂଆଖାଇ ଆସିଗଲାନ, ତାପରେ ବୋଉ ଜୁନ୍ତିଆ ଅଛେ। ଯେନ୍ଟା ବି ଭଲ୍ ଲାଗବା ଆପଣମାନଙ୍କୁ, ସ୍କ୍ରିନସଟ୍ ନେବେ, ହ୍ୱାଟ୍ସଆପ୍ରେ ପଠାବେ, ଆଡ୍ରେସ୍ ଦେବେ, ଫୋନ୍ ପେ କରବେ। ଦେଖମା ଆଜି ଫାର୍ଷ୍ଟ କଲେକ୍ସନ୍, ପ୍ଲେନ୍ ବର୍ଡର ଉପରେ। ଦେଖୁନ୍। ଦେଖୁନ୍, ଆଜି ଫାର୍ଷ୍ଟ କଲେକ୍ସନ୍ ପ୍ଲେନ୍ ବର୍ଡର ଉପରେ, ବର୍ଡର ଡିଜାଇନ ଉପରେ ପାଇଯିବେ ଆପଣମାନେ। ରେଡ୍ରେ ଗ୍ରୀନ୍, ତାର ସାଙ୍ଗେ ପିଙ୍କ କଲରର କାମ ହେଇଛେ। ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା। ଏଇ ଶାଢ଼ୀର ପ୍ରାଇସ୍ ହଉଛେ ମାତ୍ର 3500, ମାତ୍ର 3500ରେ ଆପଣମାନେ ପାଇଯିବେ। ତାପରେ ଆଉ ଗୋଟେ ପ୍ଲେନ୍ ବର୍ଡର ଦେଖମା, ପିଙ୍କରେ ରେଡ୍ କଲର କମ୍ବିନେସନ୍। ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ନାଇଁ ମିଲେ। ଦେଖୁନ୍, ଫୁଲ୍ ବର୍ଡର ଲୁକ୍ ଦେଖୁନ୍। ପିଙ୍କରେ ରେଡ୍ କଲର କମ୍ବିନେସନ୍, ପୁରା ବହୁତ ହି କାମ ହେଇଛେ। ଏ ଶାଢ଼ୀରେ ମାତ୍ର 2800, ମାତ୍ର 2800ରେ ପାଇଯିବେ। ଏଇଟା ଗୋଟେ ଦେଖୁନ୍, ଶ୍ରୀ ଯନ୍ତ୍ର ଡିଜାଇନ, ବ୍ଲୁରେ ମେହେନ୍ଦି କଲର କମ୍ବିନେସନ୍। ଦେଖୁନ୍, ଫୁଲ୍ ବର୍ଡର ଲୁକ୍ ଦେଖୁନ୍। ବ୍ଲୁରେ ମେହେନ୍ଦି କଲର କମ୍ବିନେସନ୍। ଦେଖୁନ୍ ତାର ଆଞ୍ଚଲ। ଏଇ ଶାଢ଼ୀଟା ମାତ୍ର ପଡ଼ବା 3300 ଆପଣମାନଙ୍କୁ ପଡ଼ବା। ଆଉ ଗୋଟେ ଦେଖମା ବ୍ଲୁ କଲର ଉପରେ ସପ୍ଟା ଡିଜାଇନରେ। ଦେଖୁନ୍, ବ୍ଲୁରେ ରେଡ୍ ବର୍ଡର ଦେଖୁନ୍, ବିଚିତ୍ରାପୁରୀ ବର୍ଡର ଏଟା। ଦେଖୁନ୍, ତାର ଆଞ୍ଚଲ ଦେଖୁନ୍। ଆଞ୍ଚଲ ବି ବହୁତ ସୁନ୍ଦର ଆପଣମାନଙ୍କୁ ମିଳିଯିବା। ଏଥିରେ ତାର ବ୍ଲାଉଜ ପିସ୍ ମିଳିଯିବା, ବ୍ଲାଉଜ ପିସ୍ରେ ବି ସପ୍ଟାର କାମ ମିଳିଯିବା। ଯେନ୍ଟା ବି ଆପଣମାନଙ୍କୁ ଭଲ୍ ଲାଗବା, ସ୍କ୍ରିନସଟ୍ ନଉଥିବେ ଆଉ ହ୍ୱାଟ୍ସଆପ୍ରେ ପଠାବେ। ଦେଖୁନ୍ ତାର ଫୁଲ୍ ବଡିର ଲୁକ୍, ବହୁତ ହି ଡିମାଣ୍ଡିଂ କଲେକ୍ସନ୍ ଏଟା। ଏଟାର ଦାମ ହଉଛେ ମାତ୍ର 5500, ମାତ୍ର 5500ରେ ମିଳିଯିବା ଆପଣମାନଙ୍କୁ। ଏ ଗୋଟେ ଦେଖୁନ୍, କୋଣାର୍କ ଡିଜାଇନ ଦେଖୁନ୍, ମାନେ ମେରୁନରେ କଫି କଲର କମ୍ବିନେସନ୍ ଦେଖୁନ୍। ତାର ଆଞ୍ଚଲ ଦେଖୁନ୍। ଏଥିରେ ବି ଆପଣମାନଙ୍କୁ ବ୍ଲାଉଜ ପିସ୍ ମିଳିଯିବା। ଦେଖୁନ୍, ତାର ଫୁଲ୍ ବଡିର ଲୁକ୍ ଦେଖୁନ୍। ପୁରା କୋଣାର୍କ ଡିଜାଇନ ଦେଖୁନ୍, ତଲେ କୋଣାର୍କ ଚକ୍ର, ଘୋଡ଼ା, ସିଂହ ଡିଜାଇନ ଅଛେ। ଏଇ ଶାଢ଼ୀର ଦାମ ହଉଛେ ମାତ୍ର 5000, ମାତ୍ର 5000 ପାଇଯିବେ ଆପଣମାନେ। ଦେଖମା ଲାଇଟ୍ କଲର ଗୋଟେ କମ୍ବିନେସନରେ, ଲାଇଟ୍ କଲରରେ ମାନେ ଗ୍ରେ କଲରରେ ବ୍ଲାକ୍ ବର୍ଡର, ପାଟ ବର୍ଡର ସାଙ୍ଗେ ମିଳିଯିବା। ଦେଖୁନ୍, ଆଞ୍ଚଲ ଦେଖୁନ୍, କେତେ ଫିନିସିଂ କାମ ହେଇଛେ ଦେଖୁନ୍। ଏଟା ତାର ମାନେ ଆପଣଙ୍କୁ ବ୍ଲାଉଜ ପିସ୍ ବି ମିଳିଯିବା ସାଙ୍ଗେ। ଦେଖମା ତାର ଫୁଲ୍ ବଡିର ଲୁକ୍ ଦେଖୁନ୍। ତଲେ ହାତୀ ମାନଙ୍କର କାମ ହେଇଛେ ଦେଖୁନ୍, ହାତୀ, ଫୁଲ୍, ଗମଲା ହେଇଛେ 3D ପ୍ୟାଟର୍ନରେ। ମାତ୍ର 5000, ମାତ୍ର 5000 ମିଳିଯିବା ଆପଣମାନଙ୍କୁ। ତାପରେ ଦେଖମା ଗୋଟେ ମା ଶାଢ଼ୀ ବ୍ଲାକ୍ କଲେକ୍ସନ୍ ଦେଖୁନ୍, ବ୍ଲାକ୍ରେ ମେରୁନ୍ ମା ଶାଢ଼ୀ ଦେଖୁନ୍, ଏଟା ମା ଶାଢ଼ୀ। ଏଟା ବହୁତ ହି ଡିମାଣ୍ଡିଂ କଲେକ୍ସନ୍ ହେ। ଦେଖୁନ୍, ତାର ଆଞ୍ଚଲ ଦେଖୁନ୍, ଆଞ୍ଚଲ ବି ଦେଖୁନ୍, ମା ଅଂଶ ସବୁ ଲେଖା ହେଇଛେ ଦେଖୁନ୍। ଏଥିରେ ଆପଣଙ୍କୁ ବ୍ଲାଉଜ ପିସ୍ ମିଳିଯିବା। ଦେଖୁନ୍, ଆଞ୍ଚଲଟା ଦେଖୁନ୍, ପୁରା ମା ଲେଖା ହେଇଛେ ଦେଖୁନ୍। ତାପରେ ଦେଖୁନ୍, ତାର ଫୁଲ୍ ବଡିର ଲୁକ୍ ଦେଖୁନ୍, ପୁରା ସୁପର ଫାଇନ୍ କଲେକ୍ସନ୍ ଏ ଶାଢ଼ୀ, ବ୍ଲାକ୍ରେ ମେରୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 5500, ଏଟା ବି 5500। ଦେଖମା ଗୋଟେ ଛୋଟିଆ ସପ୍ଟା ଡିଜାଇନରେ ଦେଖୁନ୍। ଏଟା ଆମର ଫିରୋଜି କଲର ହେ, ଫିରୋଜି କଲରରେ ରେଡ୍ ବର୍ଡର ଆଞ୍ଚଲ। ବହୁତ ଡିମାଣ୍ଡ ଶାଢ଼ୀ ଦେଖୁନ୍, ଦେଖୁନ୍, ଆଞ୍ଚଲ ଦେଖୁନ୍। ଏଥିରେ ଆପଣମାନଙ୍କୁ ବ୍ଲାଉଜ ପିସ୍ ନାଇଁ ମିଲେ। ଏଟା ଦେଖୁନ୍, ତାର ଫୁଲ୍ ବଡିର ଲୁକ୍। ତାର କଲର ଦେଖୁନ୍, ଶାଢ଼ୀ ଦେଖୁନ୍, କେତେ ବଢ଼ିଆ ଗର୍ଜିୟସ୍ ଲାଗବା ଦେଖୁନ୍। ଆଉ ଏଇ ଶାଢ଼ୀର ଦାମ ହଉଛେ ମାତ୍ର 6000, ମାତ୍ର 6000 ଆପଣମାନଙ୍କୁ ମିଲିଯିବା। ତାପରେ ଆଉ ଗୋଟେ ଦେଖମା।